ହ୍ୟାଲୋ, ହାଏ, ଜୁହାର। ପପୁଲାର ମୋବାଇଲ ଦଉଛେ 15,000 ଟଙ୍କାରୁ ଯେକୌଣସି କମ୍ପାନୀ, ଯେକୌଣସି ବ୍ରାଣ୍ଡର ମୋବାଇଲ କିନଲେ 10,000 mAh ର ପାୱାର ବ୍ୟାଙ୍କ ମାଗଣା। ତ ଡେରି ନାଇଁ କରୁନ୍, ପପୁଲାର ମୋବାଇଲ, ବୁଢ଼ାରଜା, opposite side of LIC building, Sambalpur. ବକବାର୍ ଥି କାଏଁ ଇନ ସରମ, ସତ୍ ହଉଛେ ଯାହା ଥିଲା ସପନ ଭରମ। ଶାଳୀରେ ଗେଲେଇ ମୋର, ଶାଳୀରେ। ହଁ, ମୁସ୍କିଲ ହେ ୟାର, ହେଥିର୍ ଲାଗି ମୁଇଁ ବିହା ନାଇଁ ହେମା ବୋଲୁଥିଲି। ଏଛେନ୍ ବିହା ନାଇଁ ହେଇଥିଲେ ଦେଖ ତ, ସୁକୁରୁ ଘର ସାଙ୍ଗେ ଯାଇକିରି ଆରାମ ସେ ପୁରା ରେଙ୍ଗଟୁ ଭାଟି ନ ବସିକିରି କୁସନା କୁହୁଲଉଥିତି। ବଜାର ଯା, ସେନିକେ ଯା, ଏନିକେ ଯା। ର, ଓ ଟିକେ। ଭଲ୍ ସେ, ହଁ? ର ରେ, ଖୁଟି ମାନେ ଅଛେ ରେ। ଭଲ୍ ସେ ରାଗଡ଼। ର ନା ବୋ, ହରବର ଅଛେ। ରଗଡ଼ୁ যাব। ମାଗନା ବିଡ଼ି ମିଶାଉ, ବୁଝିଲୁ? ହଁ। ବିଡ଼ି, ଇଣ୍ଡିଆନ ବିଡ଼ି ବି ମିଶା। କହିଥିଲେ ଆଗରୁ ମୁଇଁ ମା କି ବିହା ନାଇଁ ଦେଇଥିଲି, ୟାର ଟେନସନ ଲାଗି। ଓ, ଏ ଦାଦା, ଇଟା ଦାଦା। ଆରେ ହଁ, କାଁ ହେଲା ବୋ, କାଁ? ଆରେ ଆଉ କେନ୍ତା ଅଛୁ? ବଢ଼ିଆ ବୋ, ସବୁ ବଢ଼ିଆ। ମୁଇଁ ତ ଏଭରେଜ ବି ଭଲ୍ ଦଉଛେଁ ଏଥର। ଆରେ ଦାଦା, ବୋହୂ କେନ୍ତା ଅଛନ୍? ବୋହୂ? ବୋହୂ ମହୁ ବିକି ଯାଇଛନ୍। ବୋହୂର କଥା ପଚରଉଛେ। ବିହା ହେଲା ଦିନୁ ରେ ଭାଇ ସାଧି ହେଇକରି କି ମରିଗଲେ ନା, ଜାନଛୁ? ସେ ଗୁଟେ କଥା ଶୁନ, କିଏ କହିଥିଲା ବୋ ଘରଟା ଗୁଟେ ସରଗପୁର ଆଏ ବୋଲି? କିଏ କହିଥିଲା କହ ତ? ମୁଇଁ ଯଦି ବେଟାକେ ଭେଟଲି ନା, ତାହାକେ ଡାଇରେକ୍ଟ ସରଗପୁର ପଠାମି। ଶୁନ ତ, ମୋର୍ ଘରଟା କାଏଁ ଅବସ୍ଥା ଜାନଛୁ? ଇଣ୍ଡିଆ ପାକିସ୍ତାନର ବର୍ଡର ଲେଖେ ମୋର୍ ଘରର ଅବସ୍ଥା ବୋ, କେତେବେଲେ ବି ବମ୍ ଫାଟି ପାରେ। ଆର୍ ଘର ଗୁଟେ ଏନ୍ତା ଜାଗା ହେ, ଯୁଡ଼େ ଖତରନାକ ଜୀବ ରହେସନ୍, ଗୁଟେ ହଉଛେ ମାଏଝି, ଆର୍ ଗୁଟେ ହଉଛେ ମୁନୁସ୍। କାଣା ବୋ ଦାଦା, ଏତେ ଏନି ପ୍ରୋବ୍ଲେମ? କେତନି ପ୍ରୋବ୍ଲେମ ରେ ଭାଇ, କେତନି କେତନି ପ୍ରୋବ୍ଲେମ, ତତେ ଆର୍ କାଣା କହେମି? ଲୋକ୍ ଦୁନିଆ ଥି ମ୍ୟାରେଜ କରସନ୍, ମୁଇଁ ମ୍ୟାନେଜ କରୁଛେଁ। ବୁଝିଲୁ? ମୋର୍ କନିଆ ଗୁଟେ ଏତେ ଅଲସୁଏନ୍ଟେ ଆଏ, ତତେ କହେମି ବିଶ୍ୱାସ ନାଇଁ କରୁ। ସୁହାଗ ରାତ ଦିନ ମତେ କହୁଛେ କି ମୋର୍ ଉନ୍ନାଟା ଟେକି ଦିଅ ତ ବୋଲୁଛେ। ହଁ ବୋ, ହେ ସୁହାଗ ରାତ ଦିନ ତତେ ହିଁ ଉନ୍ନା ଟେକବାର୍ ଥିସି, ହେଟା ପିଲାମାନେ ହିଁ ଟେକସନ୍। ଇ ବି ଯେ। ଓହୋ, ମୁଇଁ ଯେ ଭାବୁଛେଁ ତାପନେ ଅଲସୁଏନ୍ଟେ କାଁ ବୋଲି। ଯେ ଛାଡ଼ ତ, ଗୁଟେ କଥା, ମୋର୍ କନିଆ କିନ୍ତୁ ଜାନଛୁ କି ନି, ଦିଶସି ସିନା ଉପରୁ ସିମ୍ପଲ, ଭିତରୁ ପୁରା ଟ୍ରାକ୍ଟର ଲେସ୍ ହେ ଭାଇ। ଟ୍ରାକ୍ଟର ଲେସ୍ ନାଇଁ ସେ ବୋ। ହାଁ? Character lace. ଯାଏଟା ବି ଲେସ୍ ହେ, କିନ୍ତୁ ଲେସ୍ ଆଏ, ମାଏ କି ଲେସ୍ ଆଏ ଭାଇ। ଇ ଟୁକେଲ କେ ବିହା ହେଲା ଦିନୁ ବୁଝିଲୁ କି ନି ଭାଇ, 6 ମାସ ଥି ମୁଇଁ ବୁଝି ଗଲି ନ କି ସଂସାରଟା ମୋହ ମାୟା ଆର୍ କିଛି ବି ନୁହେଁ। ଜାନଛୁ କି ନି, ଇ ମାଇଝି ମାନେ ଶାନ୍ତି ଥି ବଞ୍ଚି ନାଇଁ ଦିଅନ୍, ଆର୍ ସାବିତ୍ରୀ ବର୍ତ କରିକିରି ଶାନ୍ତି ଥି ମରି ବି ନାଇଁ ଦିଅନ୍। ହଏ ବୋ ଦାଦା, ଠିକ୍ କହୁଛୁ। ଯେ ତାର ଆଗରୁ ଯେନ୍ ଟୁକେଲ ଦେଖି ଯାଇଥିଲୁ, କାଁ ହେଲା ବିହା ନାଇଁ ହେଲା? ହେଟା କାଣା କେ, କଥା କାଣା କେ, ତାର ବୟଫ୍ରେଣ୍ଡ ନାଇଁ ଥାଇ କି ନି? ବୋଲେ ହେଥିର୍ ଲାଗି ମୁଇଁ ବିହା ନାଇଁ ହେଲି। ହଁ ବୋ, ବୟଫ୍ରେଣ୍ଡ ନାଇଁ ଥାଇ ଯେ ତୁଇ ବିହା ନାଇଁ ହେଲୁ? ହଁ। ହଁ ବୋ, ବୟଫ୍ରେଣ୍ଡ ଥିଲେ ବିହା ନାଇଁ ହେସନ୍, ବୟଫ୍ରେଣ୍ଡ ନାଇଁ ଥେ ବୋଲେ ତୋତେ ବିହା ହେବାର ଥିଲା ବୋ। ଏ ଭାଇ ଶୁନ ତ, ମୋର୍ ଲଜିକ ଟିକେ ଅଲଗା ହେ। ଯଦି ସେ କାହାରିର୍ ହେଇ ନାଇଁ ପାରଲା ବୋଲେ ମୋର୍ ହେବା ବୋଲି କାଁ ଗ୍ୟାରେଣ୍ଟି ଅଛେ କାଁ କହ ତ? ଏଇଟା ମୁଇଁ ହେଥିର୍ ଲାଗି ଯଦି ବୟଫ୍ରେଣ୍ଡ ନାଇଁ ନ ବୋଲେ ଚାଲ କ୍ୟାନସେଲ ଆଏ ବୋଇଲି। ବୟଫ୍ରେଣ୍ଡ ଥିଲେ କାଣା କେ ଦୁଇ ଚାରଟା ଏକ୍ସପିରିଏନ୍ସ ବି ଥିବା ନା ବୋ, ବୁଝୁଛୁ କି ନି? ବୋଲେ ତୁଇ ଏକ୍ସପିରିଏନ୍ସ ବାଲା କେ ବିହା ହେମି କହୁଥିଲୁ? ହଁ, ଏକ୍ସପିରିଏନ୍ସ ବାଲା ଟେ ଆଇଛେ ଯେ ଦୁର୍ଦଶା ପାଉଛେ ରେ ବେଡ଼ା, କାଣା କହେମି ତୋତେ? ଯେ ଗୁଟେ କଥାଟେ କହେମି ତୁମକୁ, ଇ କନିଆ ଆଉ ସୂର୍ଯ୍ୟ ଭିତରେ କାଣା ସମାନ ଜିନିଷ ଜାନିଛୁ? ନାଇଁ, ନାଇଁ। ତୁଇ କନିଆ ଆର୍ ସୂର୍ଯ୍ୟକେ କେବେ ଏଁଟରେ କରି ଦେଖି ନାଇଁ ପାରୁ। ଖାରି ଯିବୁ। ଜାନିଛୁ ତ, କନିଆ ଅନ୍ ସେଟା। ତୋର ସୁପରମ୍ୟାନ, ପାୱାରମ୍ୟାନ, ସାଇକେଲ ଚେନ୍, ଜେକି ଚେନ୍, ଯେତେ ଯାଏଁ ଯେନ୍ ଚେନ୍ ମେନ୍ ସେନ୍ ହେଲେ ବି କିନି, ଇ ଓମେନ୍ ମାନଙ୍କର ତଲେ ଏଇଟା ଜିନ୍ତା। ମୁଇଁ ବିହା ହେଇଛେ, ମତେ ପଚରା। ଶୁନ ତ, ହେ କଥା ଛାଡ଼ ସବୁ। ଯେ ତୋର ଶାଲୀ ଶୁଲା ଅଛନ୍ ବେ? ଅଛନ୍ ଯେ, ଗୁଟେ କମ୍ପାନୀରଟା ନୁହନ୍ ଗା, ଅଲଗା ଅଲଗା କମ୍ପାନୀରଟା। ବେଲେ? ବେଲେ ନା ବୁଝିଲୁ? ନାଇଁ, ନାଇଁ। ବେଲେ ମୋର୍ ଶଶୁରଟା ନାଇଁ ନ, ହେନ୍ତା କକା ଶଶୁର, ମାମୁ ଶଶୁର ହେନ୍ତା ମାନଙ୍କରଟା। ଓହୋ। ଅଲଗା କମ୍ପାନୀ କିନି ସେଟା। ମୋର୍ ଯେନ୍ କମ୍ପାନୀଟା ଆନିଛେଁ ତ ପୁରା ମାଲ ଖରାପ ଆଏ ରେ ଭାଇ, ବିଶ୍ୱାସ କର। ଯଦି ଗ୍ୟାରେଣ୍ଟି କାର୍ଡ ଫାର୍ଡ ଦେଇଥିତେ କିନି ମୁଇଁ ତ ଫିରେଇ ବି ଆଇତିନ କେବୁ। ଯେ ଛାଡ଼ ଦାଦା, ଏଟା ତ ମଜା ଆଏ, ବୁଝିଲୁ କି ନି? ଶାଲୀ ଅଧା ଘରବାଲି। ଯେ ଶୁନ ତ, ଇ ଯେନ୍ ଶାଲୀ ଅଧା ଘରବାଲି କହେସନ୍, ହଁ। ଯୁଡ଼େ ଶାଲୀ ଆନଲେ ପୁରା ଘରବାଲି ହେଇପାରତେ କାଏଁ? ହାଁ? ଇ ନା ଡେଞ୍ଜର କଥା ମାନେ କହେସୁ ଦାଦା। ହଁ, ହ୍ୟାଲୋ। ହଁ। ହଁ, ହଁ। ଘର ପହଞ୍ଚିଲି ନା ପାଖେ ପାଖେ ଅଛେ? ମୁଇଁ ତ ବହୁତ 80 ସ୍ପିଡରେ ଯାଉଛେ କିନି। ମାଇକି, ହଁ, ଆଦେ ପହଞ୍ଚି, ହଁ। କାଁ ହେଲା ବୋ ଦାଦା? ମେଡିକାଲ ଗେଛେ କେଁ? ନାଇଁ ବୋ, ତୋର ବୋହୁ ଫୋନ କରିଥିଲା। ତୁଇ ବି ନା ବହୁତ ଡେଞ୍ଜର ହୋ। ଆଏ, କଥା କାଣା କେଁ ଦେଖ, ମାଇଝିକେ ଜଣାବାର୍ କେ ପଡସି କି ନାଇଁ, ମୁଇଁ ହଡ଼ବଡ଼ିରେ ଯାଉଛେଁ ଘରକେ। ନା ତ ସେ ଭାବିଦେବା ନା, କେନ ବସିକରି କୁସନା ପିଉଛେ, କେନ ଗୁଟେ ତାର ସାଙ୍ଗସାଥି ଭେଟି ଦେଇଛେ, କେନ ଦୁଇ ପେକ୍ ମାରି ଦେଇଥିବା ନା ଭାବବା ନା। ଡେଞ୍ଜର କହେସି। ନାଇଁ, ନାଇଁ, ବିହା ହ, ତୁଇ ବି ଡେଞ୍ଜର କହେବୁ ରେ ଭାଇ। ବିହା ହେଲେ ଇଟା ଇ ଜିନିଷ ମ୍ୟାନେଜ କରବାର୍ କେ ପଡସି। କଥା କାଣା, ତୁଇ ବି ବିହା ହେବୁ ବୋଲେ ନା, ତତେ ବି ଇ ଗେମ୍ ଦେବାର୍ କେ ପଡବା। ଇ ଗେମଟା କେନ୍ସି ମୋବାଇଲରେ ଇନଷ୍ଟଲ କରବାର୍ କେ ନାଇଁ ପଡେ, ଡାଇରେକ୍ଟ ଦିମାଗରେ ଫିଟିଂ କରି କରି ଖେଲବାର୍ କେ ପଡେ। ବୁଝିଲୁ ନା? ହଁ, ହଁ। ହଉ ଭାଇ, ମୁଇଁ ବାହାରଲି, ଚାଲଲା। ହଁ। ତୁଇ ବୋହୁକେ ଜୁହାର କରିଦେବୁ, ହଁ? ହଁ, ତୋର ବୋହୁକେ ଜୁହାର। ହଉ, ଠିକ୍ ଅଛେ, ହଁ। ବାଟେ ବାଟେ ଯା, ହଁ। ମୁଇଁ କାଁ ଭାବୁଥିଲି ଜାନିଛୁ? ହେ ବୁର୍ଲାରେ କାହାକେ ଭର୍ତ୍ତି କରିଦେମା ମତେ ଲାଗୁଛେ ମୁଇଁ। ଆରେ ମାଇଝି, ଇ ସାୟାକେ ବି ତୁଇ ଟେଣ୍ଟ ହାଉସ୍ ଚଦର ଲେଖେ ବାହାରେ ଶୁଖେଇଛୁ। ମରି ଯିବାଟା, ଗାଁ ଲୋକ୍ କାଁ ବଲବେ ରେ ମତେ। ଏତ୍କି ବେଲ୍ କାଁ କରୁଥିସ ଗୋ? କିଛି ନା ରେ, କଥା କାଣା କେଁ ସେ ବଜାରେ ଟିକେ ସାଙ୍ଗ ସାଥୀ ମାନେ ଭେଟ୍ ପଡଲେ କିନି। ବେଲେ ଏନା ଦିୱାଲୀ, ହୋଲି, ପୁଷ୍ପୁନି, ନୂଆଖାଇ, ଛାଡ଼ଖାଇର ସବୁଥିରୁ ମିଶିକରି ଗୁଟେ ଭୁଜିଟେ କଲୁ ଆଉ। ମାଇଝି ପଚରଉଛେ, କାଁ କରୁଥିଲ ଗୋ? ଠାନକେ ଗଦା ହେଇଛେ କେଁ ଯେ ଯିମି ଆର୍ ମୁନାଥି ବଲମି ଆର୍ ପଲେଇ ଆଇମି? ବଜାରେ ପରେ ଘିନବାର୍ କେ ପଡସି, ଇ ଠେଲା ସେ ଠେଲା, ଇ ପସରା ସେ ପସରା ଯିବାର୍ କେ ପଡସି। ହଉ, ଛାଡ଼ ହେ ସବୁ। ହଁ। ମୋର୍ ଲାଗି କାଣା ଆନିଛ? ମୂଷା ମରା। କାଁ କହେଲ? ମୂଷା ମରା ଆନିଛେ, ସେ କହୁଥିଲୁ ନା ଘରେ ମୂଷା କୁଡ଼ି ଦଉଛନ୍ ଗୋ, ମୂଷା ମରା ଆନବୁ କହୁଥିଲୁ ନା। ହେଥିର୍ ଲାଗି ମୂଷା ମରା ଆନିଛେ, ଆଉ ହେଟା ଦେବୁ ମୂଷା ମାନକୁ ଗା। ନା ଗୋ, ଇ 500 ଟଙ୍କା ନେଇକିନା ଯାଏସ ଯେ ଏତ୍କି ନ? ଆଉ ନାଇଁ ଆନି? ମୋର୍ ବାପା 50 ଟଙ୍କା ନେଇକିନା ଯାଉଥିଲେ ଯେ ବେଗେ ଆନୁଥିଲେ। 50 ଟଙ୍କା ଥି ବେଗ୍ ଫୁଲ୍ କରୁଥିଲେ? ହଁ। ନାଇଁ ଗା, ହେଟା ହେତେବେଲେ ହଉଥିଲା, ଏଛେନ୍ ତ ସବୁଆଡ଼େ ସିସି କ୍ୟାମେରା ଲାଗଲାନ ନା। ଏଛେନ୍ ତୋର୍ ବୁଆକେ ପଠାବୁ ତ କେଭେ 50 ଟଙ୍କା ଦେଇକରି ବେଗ୍ ଫୁଲ୍ କରିକିରି ଆନବା କାଏଁ ଦେଖମା। ମାଡ଼େ ମାଡ଼େ ନା ବସ୍ତା ଲେଖେ ଫୁଲି ଯିବା, ଜାନିଛୁ ତ? ଏନ୍ତା କାଏଁ କହୁଛ? ଆମର୍ ଘରେ ଆମେ କେତେ ପ୍ୟାର୍ ସେ ଥିସୁଁ ଜାନିଛ ତୁମେ? ତମର୍ ଫ୍ୟାମିଲି ଫେର୍ ପ୍ୟାର୍ ଥି? ଏ ବୁଆ, ମତେ ତ ମୋର୍ ଶଶୁର୍ ଘର୍ ଯେତେ ଥର୍ ବି ଯାଇଛେଁ ଲାଗ୍ସି କି ଗୁଟେ ଜାଗାନ ଚାର୍ଟା ଜର୍ମାନ ସଫର ବାନ୍ଧି ଦେଇଛନ୍ କେଁ ଲେଖେ। ବାକି ଗୁଟେ ଏନ୍ତା କି ଜିନିଷଟେ କହ ତ କି ଲାଗ୍ବା କି ମତେ ମୋର୍ ଶଶୁର୍ ଘରେ ପ୍ୟାର୍ ଥି ରହେସ ଲେଖେ ତୁମେ। ଆମେ ଗୁଟେ ଥାଲି ଥି ଖାନା ଖାଏସୁଁ। ଆମେ ଗୁଟେ ଥାଲି ଥି ଖାନା ଖାଏସୁଁ। ଓ ମା ଗୋ, ଟୁରୁଲା। ଓହୋ, ହେଟାକେ ପ୍ୟାର୍ ନାଇଁ କୁହାଯାଏ, ହେଟା ମଜବୁରି କୁହାସନ୍। ଥାଲି ଗୁଟେ ଅଛେ ତ କେନ୍ତା କରତ କହ? ପ୍ୟାର୍ କହୁଛି। ହଉ, ଛାଡ଼ ହେଟା। ହଁ। ଜାନିଛ, ସେ ଗାଡ଼ଛୁଆ ସାନ୍ତରାର ଭାଇ ହେ ବାରାଡ଼େ ଯାଇକିନା ହାତ୍ ହଲଉଛେ, ମତେ ଲାଇନ୍ ମାରୁଛେ। ତତେ ଲାଇନ୍ ମାରସି? ହଁ। ସାମନା ସାମନି ନୁହେଁ ଦେଖେ କିନି। ସାମନା ସାମନି ଯେନ୍ ଦିନ ଦେଖବା, ଲାଇନ୍ କାଣା ମାରବା, ଲଟା ମରା ପିଇଦେବା ହେ। କାଁ କହେଲ? କିଛି ନାଇଁ। କହବ କିନି ତାହାକେ? ହଁ, ମନା କରମି ବୋଇଲି ଯେ କାଏଁଟା ହେଇଗଲା ରେ, ସେ ଯଦି ତାକର୍ ବାର୍ ଆଡୁ ହାତ୍ ହଲଉଛେ ବୋଲେ ତୁଇ ବି ଆମର୍ ବାର୍ ଆଡୁ ଗୋଡ଼ ହଲେଇ ଦେବୁ, ସେ ବି ବିଚରା ଟିକେ ଉସତ୍ ହେଇଯିବା। କାଁ ହେଲା? ହେନ୍ତେ ବି ତ ଯେନ୍ ଦିନ ସାମନା ସାମନି ଦେଖବା, ତାର 100 ପାୱାର ବଲ୍ବ ଫ୍ୟୁଜ୍ ହେଲା ଲେଖେ ମୁଡ୍ ଫ୍ୟୁଜ୍ ହେଇଯିବା। ନାଇଁ, ମୁଇଁ କହେଲି କି ତୁଇ ରେଶମି ହେଲେ ବହୁତ ସୁନ୍ଦର ଦିଶସୁ ରେ, ବୁଝିଲୁ କି ନି? ତୋର ମୁହଁଟା ପୁରା ହେଲୋଜିନ୍ ଲେଖେ ଜଲୁଥିସି। ତୁଇ ଲାଇନ୍ ପଲାଲେ ଘା ଘା ରେଶମି ହେବୁ ତ ଆମର୍ ଘରଟା ଉଞ୍ଜର ଦିଶବା। ହଉ, ମୁଇଁ ଯାଏସି ରାନ୍ଧମି, ମୋର୍ କାକାର ଝି ଆଉଛେ ଆଜ୍। ଓହୋ, ହୋ। ତୋର୍ କାକାର ଝି ଆଉଛେ? ଶାଲି ଆଏବା। ହେ ଭଗବାନ, 6 ମାସ ପରେ ବିହାର ଶାଲି ଦର୍ଶନ ହଉଛେ। ଶାଲିଟା ଆଏବା। ଟିକେ ଶାଲିଟା ଆଏଲେ ଗୁରା ଟିକେ ନାଇଁ ଦିଶୁଥିମି ବେଲେ କେନ୍ତା ହେବା? ସୁରୁ ଶାଲିରେ ଗେଲେଇ ମୋର, ସୁରୁ ଶାଲିରେ ଗେଲେଇ ମୋର। ଓଃ, ଏତ୍କି ଗୁରା ମୁଇଁ। ଆହା, ଆଇଜ୍ ଶାଲି ଅଧା ଘରବାଲି କାଣା ପୁରା ଘରବାଲି ହେବା ଲେଖେ ଲାଗୁଛେ। Oh my God! କାହିଁ ଗଲା? Oh no! କେନ୍ତା ଅଛୁ ଦୁନୁ? ମୁଇଁ ବଢ଼ିଆ ଅଛେ, ବହୁତ ସୁନ୍ଦର ଦେଖା ଯାଉଛୁ। ଇଆଡ଼େ ଆରେ ଗଲେ ମି, ମୁଇଁ ଯେନ୍ତା ଶାହରୁଖ ଖାନ ଲେଖେ ଫେଲେଇଛେଁ, ଆର୍ ତୁଇ କେନ୍ତା ପଲଉଛୁ ବୁଲଛେଁ। କାଜଲ ଲେଖେ ଆସିକରି ପାଇ ହେଇଯିବାର କଥା ତୁଇ। ଜିଜୁ। ହଁ। ଜିଜୁ। ଜିଜୁ, କାଏଁ ଜିଜୁ? ଆରେ ଶାଲୀ, ଅଧା ଘରବାଲି କରସନ୍, କମ୍ ସେ କମ୍ ଗୁଟେ ଫାଲ ଆଡ଼େ ତ ଗଲେ ମିଲ୍। ଓହୋ, ଶାଲୀ ଅଧା ଘରବାଲି ବେଲେ ତମର ଯେତେ ଜମି ପଟା ଅଛେ ଯେ ମତେ ଅଧା ଦେଇ ଦିଅ ନା ଗୋ। ତୁଇ ଯଦି କହେବୁ କି ନି, ଆଜ୍ ଠାନୁ ମୁଇଁ ଶାଲୀ ଅଧା ଘରବାଲିକେ ଚେଞ୍ଜ କରିକିରି ଶାଲୀ ଫୁଲ୍ ଘରବାଲି କରିଦେମି, କାଁ ବୋଲଛୁ? ତମେ ବି ନା କେତେ ମଜାକ କରସ। ଓ ମାଇ ଗଡ୍! ଯେ ଏତେ ଦିନ ତ କେନ ଥିଲ ଗୋ ତୁମେ? ଦର୍ଶନ ବି ନାଇଁ ଦେଉଥିଲ ଯେ। ଜାନିଛ, ମୁଇଁ ତମକେ ବହୁତ ମିସ୍ କରୁଥିଲି ଜିଜୁ। ମାଇ କି ଗୋ ତ? ହଁ। ହେ ଭଗବାନ, କେହି ତ ଟୁକେଲ ଗୁଟେ ମତେ ମିସ୍ କରୁଛେ। ଜାନିଛ, ତମର ବିହା ଥିବାରେ ଆସି ନି ପାରଲି। ହେଟା ପରେ ଭାବୁଛେଁ, ବିହାତି ତୁମେ କେନ ଥିଲ? ଯଦି ତୁମେ ବିହାତି ଯଦି ଆଇଥିତ ବେଲେ ମାଏ କି ତମକୁ ବିହା ହେଇଥିତି, ଇଆଡ଼େ ରିଜେକ୍ଟ। ଏ ଗୋ, ତୁମେ ତ ଫିର ମଜାକ କରସ। ଯେ ଜିଜୁ, ଏଇଟା କାଣା ଏତେ ପୁରା ବ୍ରାଇଟନେସ୍ ଦେଖା ଯାଉଛେ? ଏକ୍ଚୁଆଲ କଥା କାଣା କେଁ, ଯେତେବେଲେ ଖବର ପାଇଲି କି ତୁମେ ଆଉଛ ବୋଲି, ହଁ। ବେଲେ ଏଇଟା ମାନେ ଟିକେ ଫ୍ଲାସ୍ ମାରେ ବୋଇଲି ଆର୍ ଚୁନ୍ ଟିକେ ରେଗଡ଼ି ହେଇଛେଁ, ଆଉ କେନ୍ତା ଦିଶୁଛେଁ କହ ତ? ପୁରା ଆଲୁ ଅର୍ଜୁନ ବାଗିର। ଆଲୁ ଅର୍ଜୁନ? ପାତଲଘଣ୍ଟା ଅର୍ଜୁନ କାଁ ବୋଲୁଥିଲି ମୁଇଁ। ତମେ ନା ଜିଜୁ କେତେ ମଜାକ କରସ। ଯେ ଶୁନ ତ। ହଁ। ବୟଫ୍ରେଣ୍ଡ ଫୟଫ୍ରେଣ୍ଡ ନୁହେଁ ବନଉ ତ? ହେ ଗୋ ଜିଜୁ, ତମେ ବି କେନ୍ତା କଥା କହେସ ଯେ? ମତେ କେନ୍ତା ଟୁକେଲ ଭାବଲ? ନାଇଁ ନ ନା। ଓ ମାଇ ଗଡ୍, ମୋର୍ ଶାଲୀ ଆରେ, ସିଙ୍ଗଲ ଶାଲୀ, ମୋର୍ ଶାଲୀ, ସିଙ୍ଗଲ ଶାଲୀ, ମୋର୍ ଶାଲୀ। ଯେ ମୋର୍ ବିହା ଫିକ୍ସ ହେଲାନ। ଆରେ ବିହା ଫିକ୍ସ ହେଲାନ? ହେଥି ଲାଗି ତ ନାନୀ ଖୁଆନି ଖାଇ ରଖିଛି। ହଁ, ହେଲା, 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 ହେତେ କଥା ଲାଗ। ଆ। ଜିଜୁ, ମୋର୍ ବିହାଥି ଆଇବ। ହଁ। ଆଉ ମୋର୍ ବିହାଥି ନାଗିନ୍ ଡାନ୍ସ ତମେ ହିଁ କରବ ଜିଜୁ। ନାଗିନ୍ ଡାନ୍ସ କରମି? ତୁଇ ଯେନ୍ତା କଥା ମାନେ କହେଲୁନ ତ ମୁଇଁ ଇନ ଠିଆ ଠିଆ ଢେଡୁ ଡାନ୍ସ କରିଦେଲିନ। ଗୁଟେ କଥାଟେ କହେମି? ଛୁଆ ବେଲୁ ଶୁନି ଶୁନି ଆସୁଛେଁ ଗୁଟେ ସ୍କିମଟେ କି ଶାଲୀ ଅଧା ଘରବାଲି। ଇ ସ୍କିମଟା ଖାଲି ଶୁନବାର୍ ଲାଗି ଆଏ। କେହି ଶାଲୀ ଅଧା ଘରବାଲି ନାଇଁ ହେସନ୍ ରେ ଭାଇ। ଖାଲି ଶାଲୀ, ଖାଏବୁ ଗାଲି। ଯା, ଥିବୁ ନ କା। ଗେଲେଇ ମୋର, ସୁରୁ ଶାଲୀ ରେ।